ପୁଅ ଜିଉତିଆ, ଇଟା ଖାଲି ଗୁଟେ ବ୍ରତ ନାଇଁ ସେ, ଗୁଟେ ପୁଅର୍ ଲାଗି ମା'ର ସବକର୍ ନୁ ବଡ଼ ରକ୍ଷା କବଚ ଆଏ। ହେତିର୍ ଲାଗି ତ କହେସନ୍ କି ତୋର୍ ମା ଯଦି ପୁଅ ଜିଉତିଆ କରିଛେ ବେଲେ ତୋର୍ କିଛି ଉନା ନାଇଁ ହୁଏ। ଦଶରା ମାସର୍ କୃଷ୍ଣ ଅଷ୍ଟମୀ, ଯେନ୍ଟା କି ମୂଳାଷ୍ଟମୀ ବଲି ବି କହେସନ୍। ଇ ଦିନେ ମା ମାନେ ନିର୍ଜଳା ଉପାସ ରହିକରି ସନ୍ଧ୍ୟାରେ ଦୁତିବାହନକେ ପୂଜା କରସନ୍, ଯେ କି ସୂର୍ଯ୍ୟ ଦେବତାଙ୍କର ପୁଅ ଆନ୍। ସୂର୍ଯ୍ୟ ଭଗବାନକେ ବି ପୁଅର୍ ମଙ୍ଗଳ କାମନା ଆରୁ ରୋଗ ଦୋଷରୁ ଦୂରେଇ ରଖବାର୍ ଲାଗି ଗୁହାରି କରସନ୍। ଉପାସ ରହିକରି ଚଢ଼େଇଥିବା 108 ଧୂପ୍ ଲୁଟା, ଅରୁଆ ଚାଉଲ ଆରୁ ମୁଗ୍‌କେ ପୁଅର୍ ଦିହେଁ ଉତରାସନ୍ ଆଉ ଜିଉଁତିଆ ପିନ୍ଧାସନ୍। ତେହେରୁ ଯାଏ ଆରମ୍ଭ ହେସି ସବୁ ଦେବୀ ପୀଠମାନକେ ମାଙ୍କର ସୁହଲ ପୂଜା। ସତେ, ମା'ର ଏତେ ସ୍ନେହ, ଆଦର ଆଉ ଚିନ୍ତା ଦୁନିଆରେ ଆଉ କିହେ ବି କରି ନାଇଁ ପାରେ। ତୋର୍ ଛୁଆ ବଲି କୁଲେ ଧରିଥା।